ତ ହେଲୋ ଗାଇସ୍, ମୁଇଁ ଉମ୍ମିଦ କରୁଛେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେ। ତ ଗାଇସ୍, ଆଜି ମୁଇଁ କାଁଟା ନି ଆସିଛେ ଦେଖୁଛ। ବର୍ତ୍ତମାନ ମୁଇଁ କେନ୍ତା ଜାଗାନ ଅଛେ, ମକେ ଉଠବାର୍ ଲାଗି ଡର ଲାଗୁଛେ, ଫସି ଗନି ନା ମୁଇଁ ଇଆଡ଼େ ଆସିକରି ବୁଆ। ଉଠ ତ ବାବୁ। ତ କୁହା, କୁହା ଗୋ। ତ ଗାଇସ୍, ତମେ ଦେଖୁଥିବ କେତେ ଗୁଲଗୁଲା ହେଇକରି କାଁଟା ନି ଅଛେ, ହିସାବ ନାଇଁ, ଯେନ୍ତା ଜାଗା ଯେ ହିସାବ ନାଇଁ, ପଡ଼ି ପୁଡ଼ା ଗଲା ଆଉ ନାଇଁ ନା। ଫିର୍ ଭି ପୁଷ୍ପରାଜ ଝୁକେ। ଏ ବା ଗୋ, ପଟା ଦୁଖଲା ନା ରେ ବୁଆ। फिर भी झुकेगा नहीं, କାଠ ହାନି କରି रहेगा। झुकेगा नहीं। ତମର ଲାଗି ବୋଲି କରି ଡଙ୍ଗରକେ ବି ଟେକାଇ ଦେଗା। ତ ଗାଇସ୍, କାଠ ହେଇଗଲା। ଏ କାଠକେ ମୁଇଁ ହିଆଡ଼େ ଫିକ୍ମି, ଦେଖବ। ଦେଖ ଇଆଡ଼େ। ଦେଖୁଛ? ତମର ଲାଗି ଡେଗେଇ ବି ଦିଏଗା। ଉଫ୍। ତ ଗାଇସ୍, ଆମର ଜଙ୍ଗଲ ଏରିଆ ଏତେ ଟେନସନ୍ ଯେ କୁହ ନାଇଁ ନା, ତମେ ଦେଖୁଥିବ। ହଁ, ଆଉ ଗୁଟେ କଥା, ଯଦି ମୋର୍ କେନ୍ ଭଏନ୍ ମାନେ ବି ଦେଖୁଥିବ ନା, ବୋଲେ ଟାଉନ୍ ଜାଗାକେ ନାଇଁ ଯିବ ଖଟି, ସତ୍ କଥା କହୁଛେ, ଜଙ୍ଗଲ ଜାଗା ଆଏବ ଖଟି ଯେ ନାଇକେ ସୋର୍ ପାଇବ, ମେହନତ କେନ୍ତା କାଟ ନା। ଯଦି ତମର ସ୍ୱାମୀ ଯଦି ନାଇକେ କେନ୍ ଆଡ଼େ ଯଦି ଖେଲି ଖୁଲା ଗଲା କି ପଲଛା ଆଡ଼େ ପାଇ ଯାଇଛ ବୋଲେ ନାଇଁ ନା, ତମେ ଯିବ ନା କାଠ ଆନି। ତ ଗାଇସ୍, କାଣା କହେମି, ଏତେ ହରିୟାନ ଲାଗବାର ହେଲା ଯଦି କୁହ ନାଇଁ ନା, ମତେ ସୋସ୍ ଲାଗୁଛେ, ପାନି ଟିକେ ପିଇ ଯିମି ବୋଲି କରି ଦେଖୁଛ, ବଡ଼ା ମୁସ୍କିଲ। ହେ ବଜରଙ୍ଗ ବଲି। ତ ଦେଖୁଛ ଜାଗା, ଏତେ ଟେନସନ୍ ବି କୁହ ନାଇଁ ନା। ଦେଖୁଛ? ତ ଗାଇସ୍, ପାନି ପିମା ଏଛେନ୍। କାମ୍ କରବ ରଟ୍ ମଟ୍, ଭାତ ଖାଇବ, ଭାତ ଖାଇବାକେ ଯିବା, କାମ୍ କରବ, ପାନି ପିଆବ, ନଦୀଟା ପୁରା ସରଗ ଦେଖଲା ବେଲେ ଲାଗ୍ବା, ବିଶ୍ୱାସ କର। ତ ଗାଇସ୍, ମୁଇଁ କାଠ ବି ନାଇଁ ଆନି ଆଇଥିତି, ପୁଣି ମୋର୍ ମା ହୁରି ପକାଲା, ଜିନିଷ କି ନାଇଁ, ଜାନ୍ ବୁଝା କାଠ ବୋଲା ମୁଇଁ ଆନି ଆନି। କାଁ କରବ? କାଠ ନାଇଁ ଆନି ଆଇଲେ ବି ଟେନସନ୍। ଆଜି କାର୍ତ୍ତିକ ପୁରାଣ ନା, ରାତି ସାରା ଆମେ ଜୁଏ ଲଗେଇ କରି ଚେତବା ଅଛି। କିଛି ଏନ୍ତା ରାମାୟଣ କି ମହାଭାରତ ହଉ କି କେନ୍ତା କିଛି ଭଗବାନର ଏନ୍ତା କିଛି ଭିଡ଼ିଓ ଲଗେଇ କରି ଆମେ ରାତି ସାରା ଜାଗି କରି ରହିମୁ। ଆଉ ରାତି 3 ବଜେ ଗାଧି ଆଇମୁ, ଦୀପ ଜାଲମୁ ନା, ଦୀପ ନଦୀନେ ବୁଲାବା ଅଛେ ଡଙ୍ଗାନେ। ତ ସେଥିର୍ ଲାଗି କାଠ ଜରୁରତ ଥିଲା। ଗାଇସ୍, ତମେ ଦେଖୁଥିବ, ମୁଇଁ ଏବେ ଇନୁ ଦୌଡ଼ି କରି ଯିବାର୍ ଲାଗି କୋସିସ୍ କରମି, ଯାଇ ପାରମି କି ନାଇଁ। ଗାଇସ୍, ଚାଲ। ତ ଗାଇସ୍, ମୋର୍ ଭିଡ଼ିଓ ଭଲ୍ ଲାଗିଥିବା ବୋଲେ ଲାଇକ୍ କର, ସେୟାର କର, କମେଣ୍ଟ କର, ମୋର୍ ଚ୍ୟାନେଲକେ ସବସ୍କ୍ରାଇବ କର। ଆଉ ତମର ଭାଇକେ ସପୋର୍ଟ କର। ତବ ତକ୍ ନେକ୍ସଟ ଭିଡ଼ିଓନେ ଦେଖା ହେମା।